ଫ୍ରେଣ୍ଡମାନେ, ଏନ୍ତା ସାବୁନରେ ଆପଣମାନେ କେବେ ବଟମ୍ ଲଗେଇଛନ୍ କେଁ? ଆଉ ଏନ୍ତା ସାବୁନରେ ବଟମ୍ ଲଗାବାର କମାଲଟା ଆଜିର ଭିଡିଓରେ ଆମେ ଦେଖବାର୍‌କେ ଜାନମା। ଆଉ ବି ଆମର୍ ସବୁଦିନର୍ କାମର ଯେନ୍ଟା ଦରକାର ପଡ଼୍ସି, ସେ ଜିନିଷ୍‌ର ଭିଡିଓ ବି ଆମେ ଦେଖମା। ତ ଫ୍ରେଣ୍ଡମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ, ବହୁତ ହି ୟୁଜଫୁଲ୍ ଆଉ କାମରେ ଆସବାର୍ ଟିପ୍ସ, ଆଇଡିଆମାନ ଆଜ୍ ହେବା। ତ ଦେଖୁନ୍ ଫ୍ରେଣ୍ଡମାନେ, ପହେଲା ଆଇଡିଆଟା, ଆମେ ଯେତେବେଲେ ଏନ୍ତା ପଟାରେ ହଉ କି କାନ୍ଥିରେ ହଉ ଆମେ କଣ୍ଟା ପିଟସୁଁ, ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହାଥେ ବାଜି ଯାଏସି ଆଉ ହାଥେ ବାଜବାର୍ ବି ବହୁତ ଚାନ୍ସ ଥିସି। ତ ଆମେ କାଣା କର୍ମା, କ୍ଲଥ୍ କ୍ଲିପ୍ ଗୁଟେ ନେଇଯିମା ଆଉ କ୍ଲଥ୍ କ୍ଲିପ୍‌ରେ ଦେଖୁନ୍ ଏନ୍ତା ହିସାବେ ଧର୍ମା ଆଉ କଣ୍ଟା ପିଟମା ହେଲେ ଆମର୍ ହାଥେ ବାଜବାର୍ ଚାନ୍ସ ନି ଥାଏ। ବହୁତ ସେଫ୍ଟି ହିସାବେ ଆମେ କଣ୍ଟା ପିଟି ପାର୍ମା। ତ ଏନ୍ତା ହିସାବେ ଆପଣମାନେ କାନ୍ଥିରେ ବି କଣ୍ଟା ପିଟି ପାରବେ। ତ ଇ ଜିନିଷ୍ ମାନେ ଆମର୍ କେତେ ଦିନେ ଥରେ କାମ୍ ଦେସି, ତ ସେ ଜିନିଷ୍ ମାନକେ ଆମେ ଆଗରୁ ଜାଣିଥିଲେ ଆମେ ହେନ୍ତା ହିଁ କରିପାର୍ମା। ତ ଦେଖୁନ୍, ଏନ୍ତା ଚାକୁଟା ଧାର୍ ନି ଥାଏ। ଆମେ ସବୁବେଲେ ଚାକୁ ବି ୟୁଜ୍ ନି କରୁଁ, ତ କେନ୍ ଦିନେ ୟୁଜ୍ କର୍ମା ହେଲେ କାଣା ହେବା? ଦେଖୁନ୍, ଏନ୍ତା କପ୍ ଗୁଟେ ନେଇଯିବେ ଆଉ କପ୍‌ରେ ଏନ୍ତା ଘସି ଦେବେ। ଦେଖୁନ୍, ଏନ୍ତା ହିସାବେ ବି ଘସି ଦେବେ। ତ ଏନ୍ତା କଲେ ଆମର୍ ଚାକୁର ଧାର୍ ବି ବନି ଯାଏସି, ଆମର୍ ଚାକୁଟା ବି ସଫା ହେଇଯିସି। ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର ଚକ୍ ଚକ୍ କରୁଛେ। ତ ଏନ୍ତା ହିସାବେ ଆମେ ଫ୍ରି ଅଫ୍ କୋଷ୍ଟରେ ଆମେ ଘରେ ନିଜେ ଏକା ଚାକୁ ହଉ, ଛୁରୀ ହଉ, ଆମେ ଧାର୍ କରିପାର୍ମା। ତାରପରେ ଦେଖୁନ୍ ନେକ୍ସଟ ଆଇଡିଆ, ତ ଇଟା ଆମେ ମାଚିସ୍ ଘରେ କା ୟୁଜ୍ କରସୁଁ ଜାଲବାର୍ ଲାଗି। ତ କାଣା ହେସି, ଆମେ ଗ୍ୟାସ୍ ପାଖେ ରଖିଥିମା କି କିଚେନ୍ ରୁମ୍‌ରେ ରଖିଥିଲେ ପାଏନ୍ ପଡ଼ିଯାଏସି, ତ ସେଟା ଜଲେନି, କି ଆମେ ବର୍ଷା ବେଲେ ବି ବାହାରେ ରଖିଥିସୁଁ ତ ସେଟା ବି ଜଲେନି। ତ କାଣା କରବେ, ଏନ୍ତା ଗୁଟେ ପ୍ଲାଷ୍ଟିକ୍‌ର ଡବାଟେ ନେଇଯିବେ ଆଉ ଯେତ୍‌କି ଅଛେ ସିଙ୍କ୍ ସେଟାକେ ଆମେ ରଖିଦେମା ତାର୍ ଭିତରେ। ଆଉ ତାର୍‌ପରେ ଦେଖୁନ୍, ଯେନ୍ଟା କି ଆମେ ଜାଲସୁଁ, ସେହି ଜିନିଷ୍‌କେ ଆମେ ଏଟା ଏନ୍ତା କରି କଟ୍ କରିଦେମା। ଏନ୍ତା ଟିକେ ଟିକେ ଆମେ ଆଇଡିଆ କର୍ମା ହେଲେ ଆମର୍ ବଚତ୍ ହେଇପାରସି। ତ ଏନ୍ତା ମାଚିସ୍ ମାନେ ବି ବେକାର୍ ହେଇଯାଏସି ଆଉ ଆମେ ଜାଲୁଥିସୁଁ, ନି ଜଲଲେ ବହୁତ ସାରା ଆମର୍ ସିଙ୍କ୍ ମାନ ଖରାପ୍ ହେଇଯାଏସି। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଡବଲ୍ ଟେପ୍ ନେଇଯିବେ। ଡବଲ୍ ଟେପ୍ ନି ଥିଲେ ଆପଣଙ୍କର୍ ପାଖେ ଅଠା ଥିଲେ ସେ ଅଠାକେ ନେଇଯିବେ, ଯେନ୍ସି ବି ଅଠା ଦେଇକରି ଏନ୍ତା ଚପକେଇ ଦେବେ। ଆଉ ଦେଖୁନ୍, ଏଟା କେତେ ବଢ଼ିଆ ଗୁଟେ ଆମର୍ ମାଚିସ୍ ରଖବାର୍ ଅର୍ଗାନାଇଜଟେ ବନଲା। ତ ଦେଖୁନ୍, ଆମେ ଏଟାକେ କେନ୍ତା କର୍ମା। ତ ଯେତେବେଲେ ଆମକୁ ଦରକାର ପଡ଼୍ସି ଜାଲବାର୍ ଲାଗି, ଦେଖୁନ୍, ଏନ୍ତା ହିସାବେ ଜାଲବେ, ବହୁତ ଇଜିଲି ଏନ୍ତା ଜଲି ଯାଏସି। ତ ଏନ୍ତା ହିସାବେ ଆପଣମାନେ ରଖବେ ହେଲେ ମାଚିସ୍‌ଟା ନିଡଲେସ୍‌ରେ ପାଏନ୍ ପାଏନ୍ ବି ହୋଇ ନି ପାରେ ଆଉ ବହୁତ ସେଫ୍ଟି ଥି ରହିପାରବା। ତ ନେକ୍ସଟ ଆଇଡିଆକେ ଯିମା। ଦେଖୁନ୍, ଏନ୍ତା ସାବୁନ୍ ଥି ଆମେ କଣ୍ଟା ପିଟମା। ତ ଦେଖୁନ୍, ସାବୁନ୍‌ରେ ଏନ୍ତା କଣ୍ଟା ଲଗେଇଦେମା ଆଉ ଏଇଟା ହୋଲ୍ କରିଦେମା। ଦେଖୁନ୍, ଏନ୍ତା ଭଲସେ ଏଇଟା କଣ୍ଟା ଲଗେଇକରି ହୋଲ୍ କରିଦେବେ। ଆଉ ସୂତା ନେଇଯିବେ ଆଉ ସୂତାକେ ଦେଖୁନ୍, ଏନ୍ତା ଚାର୍ ଲେୟର୍ କରିଦେଇଛେଁ ଆଉ ଏଟାକେ ଆମେ ହୋଲ୍‌ରେ ଏନ୍ତା ଘୁଷେଇ କରି ବାନ୍ଧିଦେମା। ତ ଦେଖୁନ୍ ଫ୍ରେଣ୍ଡମାନେ, ଏଇଟା ମୁଇଁ ଜଷ୍ଟ ଆପଣମାନଙ୍କୁ ଆଇଡିଆ ଦଉଛେଁ। ଆମେ ଯେତେବେଲେ ଏନ୍ତା ହାତ୍ ଧୁଇସୁଁ କି ସାବୁନ୍ ମାଖସୁଁ, ତ କାଣା ହେସି, ଆମେ ଗୁଟେ ଡବାରେ ରଖିସୁଁ ତ ଗିଲା ହେଇଯାଏସି। ତ ଇ ସାବୁନ୍‌କେ ଆମେ ଏନ୍ତା କାନ୍ଥିରେ ଟାଙ୍ଗି ଦେମା ହେଲେ ଇଟା ବେଶୀ ଦିନ୍ ତକ୍ ଲାଷ୍ଟିଂ କରବା। ତ ଦେଖୁନ୍ ଫ୍ରେଣ୍ଡମାନେ, ନେକ୍ସଟ ଆଇଡିଆକେ ଯିମା। ତ ଇଟା କାଣା ଅଛେ ଦେଖୁନ୍, ଏନ୍ତା ନୂଆ ସାର୍ଟ ହଉ କି ଜିନ୍ସ ପ୍ୟାଣ୍ଟ ହଉ କି ଯେନ୍ସି ବି ପ୍ୟାଣ୍ଟ ହଉ, ଆମେ କିଣି ଆନସୁଁ, ତ ନୂଆ ଥିଲେ ବଟମ୍‌ଟା ଲାଗେନି, ବହୁତ ହି ଟାଇଟ୍ ରହେସି ତାର୍ ସେ ବଟମ୍‌ର ହୋଲ୍‌ଟା। ତ ସେ ବଟମ୍‌ଟା ନି ଘୁଷେ। ତ ଆମେ ଏଟାକେ କାଣା କର୍ମା, ଏନ୍ତା ଯଦି ନି ଘୁଷଲେ ଆମକୁ ବହୁତ ହି କଷ୍ଟ ଲାଗ୍ସି। ଆଉ ଛୁଆମାନଙ୍କର୍ ସାର୍ଟ ପ୍ୟାଣ୍ଟ ଏନ୍ତା ଥିଲେ ତ ବହୁତ ହି କଷ୍ଟ ଆଏ। ତ ଆମେ ଏଟାକେ କେନ୍ତା କରି ଘୁଷବା, ସେଥିର୍ ଉପାୟଟା କର୍ମା। ତ ଦେଖୁନ୍, ଏନ୍ତା ବଟମ୍ ଘୁଷବାର୍ ଲାଗି ଆମେ କାଣା କର୍ମା, ଗୁଟେ ସାବୁନ୍‌ଟେ ନେଇଯିମା, ଯେନ୍ଟା କି ଆମେ ମାଖସୁଁ ସେହି ସାବୁନ୍‌କେ। ଆଉ ଦେଖୁନ୍, ଏନ୍ତା ସାଇଡ୍ ସାଇଡ୍ ଆଡ଼େ ଏନ୍ତା ହିସାବେ ଘଷି ଦେବେ ଟିକେ ଟିକେ, ଯେନ୍ତା କି ସାବୁନ୍‌ଟା ବଟମ୍‌ର ସବୁଆଡ଼େ ଏନ୍ତା ଲାଗିଯିବା ସାଇଡ୍ ସାଇଡ୍‌ରେ। ଦେଖୁନ୍, ଏନ୍ତା ଘଷି ଘଷି ଦେବେ। ଏନ୍ତା ବଟମ୍‌ରେ ସାବୁନ୍ ଲାଗିଗଲେ ଆମେ ଏଟାକେ ଲଗାମା। ତ ଆମକୁ ବେଶୀ କଷ୍ଟ କରବାର୍ ଲାଗି ନି ପଡ଼େ ବଟମ୍ ଲଗାବାର୍ ଲାଗି। ତ ଦେଖୁନ୍, ଏନ୍ତା ସାବୁନ୍‌କେ ଆମେ ବଟମ୍‌ରେ ଘଷି ଦେଲେ ଇଜିଲି ସେ ହୋଲ୍‌ରେ ଲାଗି ଯାଏସି। ତ ଦେଖୁନ୍ ଫ୍ରେଣ୍ଡମାନେ, ଆମେ ସାବୁନ୍‌ରେ ବଟମ୍ ଲଗାବାଟା କେତେ ସହଜ୍ ଏ, କେତେ ଇଜି ଏ। ଆଉ ତାର୍ ପରେ ଆମେ ସାବୁନ୍ ଯେନ୍ ଲାଗିଥିଲା ବଟମ୍‌ରେ, ସେ ସାବୁନ୍‌କେ ପୁଛିଦେମା ଏନ୍ତା ଲଗେଇ ସାରଲା ପରେ। ତ ଏନ୍ତା ହିସାବେ ଆମେ ଲଗାମା ହେଲେ ଛୁଆମାନକୁ ଭି ଏନ୍ତା ସାର୍ଟ ପ୍ୟାଣ୍ଟ ପିନ୍ଧବାର୍ ଲାଗି କଷ୍ଟ ନି ହୁଏ। ଆପଣମାନେ ଜିନ୍ସ ପ୍ୟାଣ୍ଟରେ ବି ଯେନ୍ ବଟମ୍ ଲାଗିଥିସି, ଯଦି ବଟମ୍‌ଟା ହୋଲ୍‌ରେ ନି ଘୁଷଲେ ଏନ୍ତା ସାବୁନ୍ ଦେଇକରି ଲଗାବେ। ତ ଫ୍ରେଣ୍ଡମାନେ, ଏ ଆଇଡିଆମାନେ ଆପଣମାନକୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ଗୁଟେ ନେକ୍ସଟ ଆଇଡିଆରେ ଆପଣମାନଙ୍କର ସାଙ୍ଗେ ଦେଖା ହେବା। Bye bye.